Hello everyone, welcome back to my channel. ଆଜିର୍ ଇ ଭିଡିଓରେ ଆପଣମାନକେ ଯେନ୍ ବ୍ୟାକଗ୍ରାଉଣ୍ଡ ମୁଇଁ ଦେଖଉଛେ ଆଉ ମୋର୍ ଇ ଯେନ୍ ହୁଲିଆ କରିଛେ, ବେଲେ ଏଇଟା ମତେ ଟିକେ ଛୋଟ୍ ବେଲର୍ ଟିକେ ଫିଲ୍ ଆସ୍ବା ବୋଲିକିନା ମୁଇଁ ଦୁଇ ଚୁଟି କରିଦେଇଛେ। ଆଉ ଏଇ ଯେନ୍ ବ୍ୟାକଗ୍ରାଉଣ୍ଡ ଦେଖୁଛନ୍ କିନି, ଇଟା ଥିଲା ଆମର୍ ଘର୍, ଯେନେ କି ଆମେ ରହୁଥିଲୁ। 25 ଇୟର୍ସ ହେବା ଆମେ ରହୁଥିଲୁ, ବାକି ଘରର ଅବସ୍ଥା ଆର୍ ବି ନାଇଁନ। ଇ ସାମ୍ନାରେ ଯେନ୍ ଘର୍ ଅଛେ, ଇଟା ଆମର୍ ଦାଦା ଘର୍, ଯେନ୍ ମାନେ କି ଆମର୍ ସାଙ୍ଗେ ବହୁତ ହି ଆଟାଚ୍ ହେଇକିନା ଥିଲେ। ଆଉ ଇଟା ଖାଲି ଘର୍ ନେଇ, ସେ ବହୁତ ସାରା ମାନେ ସ୍ମୃତି, ବହୁତ ହି, ବହୁତ ସପନା, ବହୁତ ୟାଦେଁ ଅଛେ ଇ ଘରେ। ଖାଲି ଇଟା ମାନେ କିଛିଟା କାନ୍ଥ ନେଇସେ, କିଛିଟା ଖପର୍ ନେଇସେ, ବାସ୍। କେବେ ନାଇଁ ଭାବିଥି ଇ ଘରକେ ଛାଡ଼ିକିନା ଯିବାର୍ ଲାଗି। କେନ୍ତା କିନା ଭିଡିଓ କରସି ଆକ୍ଚୁଆଲି ବୁଝି ନି ପାରବାର୍। ବହୁତ ହି ସବୁ କଥା ବହୁତ ସୋର୍ ପଡ଼ି ଯାଉଛେ ଘରକେ ଦେଖିଲେ। କେବେ ନାଇଁ ଭାବିଥି ଘରକେ ଛାଡ଼ିକିନା ଆମେ ଯିବାର୍ ଲାଗି, ବାକି ପଲେଇ ଗଲୁ ବହୁତ ଦୂର। ଏତ୍କି ଦୂର ଯେ ମାନେ ଚାହିଁଲେ ବି ଏତ୍କି ଜଲ୍ଦି ଆସି ନାଇଁ ହୁଏ। ଇ ଘରେ କିନି ମୋର୍ ଜନମ୍ ସିନା ନାଇଁ, ମୋର୍ ଭାଇ ଜନମ୍ ହେଇଛେ ଇ ଘରେ, ବାକି କିନି ବହୁତ ସାରା ସପନା, ବହୁତ କିଛି ଦେଖିଥିଲୁ, ବହୁତ ବହୁତ ୟାଦେଁ ଅଛେ ଆମର୍ ଇ ଘରେ। କିଏ ଜାନେ ଇ ଘରର୍ କାନ୍ଥି କଲର୍ ମାନେ ବି ଆମେ ଏକା କରୁଥିଲୁ। ଷ୍ଟାର୍ଟିଂରେ ବାବା କରିଥିଲେ, ତା ପଛକେ ଆମେ ଟିକେ ଟିକେ ବଡ଼ ହେଲା ପରେ ନାନୀ ଆର୍ ମୁଇଁ ବି କରିଛୁ ବହୁତ ଥର ଘରକେ କଲର୍। ସବୁ ଅଭାବ ଅସୁବିଧାର ଭିତରେ ବି ଆମର୍ ଫ୍ୟାମିଲି ଆମକେ ବହୁତ ହି ମାନେ ମେହନତ କରିଛନ୍, ବହୁତ ପରିଶ୍ରମ କରିଛନ୍ ଆମକେ ବଢ଼ାବାର୍ ଲାଗି। ଛୋଟ ବେଲୁ ଏକା ପ୍ରାଇଭେଟ ସ୍କୁଲନେ ପଢ଼ିକିନା, ତାପରେ ରେସିଡେନ୍ସିଆଲ କଲେଜନେ ପଢ଼େଇ କରି, ଫେର୍ ଭୁବନେଶ୍ୱର କଟକନେ ପଢ଼ାଲେ ଆମକେ। ମୁଇଁ କେବେ ବି ନାଇଁ ଭାବିଥି କିନି ଇ ଏରିଆକେ ଛାଡ଼ିକିନା ଆମେ ପଲାମୁ ବୋଲିକରି। ଇଭେନ୍ କି ମୁଇଁ ଜାନି ବି ନାଇଁ ଥି ଯେ କିନି ଆମର୍ ଘର୍ ଗୁଟେ ଅଲଗା କେନ୍ ଆଡ଼େ ଅଛେ, ଆମର୍ ଗାଁ ଗୁଟେ ଅଲଗା କେନ୍ ଆଡ଼େ ଅଛେ ବୋଲିକିନା। ଆମେ କେନ୍ ଅଲଗା ଡିଷ୍ଟ୍ରିକ୍ଟନୁ ଆସିଛୁଁ ବୋଲିକରି ମୁଇଁ କେବେ ନାଇଁ ଜାନିଥି। ଇ ଏରିଆ ସାଙ୍ଗେ, ମାଟି ସାଙ୍ଗେ ମୁଇଁ ଏତ୍କି ଆଟାଚ୍ ହେଇକିନା ଅଛେଁ ଯେ ଏବେ ବି ଯଦି କିଏ କହେତା କି ତମେମାନେ ଇନେ ରହିଯାଅ ବୋଲତା ବେଲେ କିନି ମୁଇଁ ରହି ବି ଯେତି। ଯେତେ ଥର ବି ଆସଲେ କିନି ମତେ କାନ୍ଦି ଏକା ଲାଗ୍ସି, ମୁଇଁ କାଁ କରମି? ମତେ ନାଇଁ ଲାଗବାର୍ କି ଆଜିର୍ ଇ ଭିଡିଓନେ ମୁଇଁ ଆରୁ ହସିକିନା କାଣା କହିପାରବି ବାକି। ବାସ୍, ଇ ଘରକେ ଟିକେ ଦେଖେଇ ଦେସି, ଯେନ୍ତା କି ମୁଇଁ ଆର୍ କେବେ ଆସିପାରେ ନାଇଁ ପାରେ ବୋଲେ ଘରକେ ଦେଖିକିନା ସବୁ ସ୍ମୃତି ମାନକେ ମନେ ପକାବି। ଟ୍ରାଏ କରସି ଟିକେ ଭିଡିଓକେ କମ୍ପ୍ଲିଟ୍ କରବାର୍ ଲାଗି। ଏଇଟା ଆମର୍ ବାଥରୁମ୍ ଥିଲା, ବାସନ କୁସନ ମାଜୁଥିଲୁ, ଗାଧୁଥିଲୁ। ଏଇ ଯେନ୍ ଗୁଟେ ଗୁଟେ ଇଟା ନେ ଅଛେ କି, ସେ ଇଟା ଆମର୍ ବାବା ନିଜେ ଯୋଡ଼ିକିନା କରିଥିଲେ। ବହୁତ ହି ପରିଶ୍ରମ କରିଥିଲେ ଆମର୍ ଲାଗି। ବାପା ମାଙ୍କର ଋଣକେ ସିନା କିଏ କେବେ ସୁଝି ନାଇଁ ପାରନ୍ କି ନାଇଁ ବି ସୁଝି ପାରନ୍, ବାକି ମୁଇଁ ଏତ୍କି କହବାର୍ ଲାଗି ଚାହେଁସି ଯେ ଯେନ୍ ଜାଗାନେ ତମେ ମାନେ ଆମକେ ଜନମ୍ କରିଛ, ବଡ଼ କରିଛ, ଛୋଟନୁ ବଡ଼ କରିଛ, ସେ ଜାଗାର୍ ଲାଗି, ସେ ମାଟିର୍ ଲାଗି ମୁଇଁ ନିହାତି କିଛି କରବି। ଲେଟ୍ ହଉ ପଛେ ମୁଇଁ ନିହାତି କିଛି କରିକିନା ଏକା ମୁଇଁ ରହେବି ମୋର୍ ମାଟିର୍ ଲାଗି, ମୋର୍ ଏରିଆର୍ ଲାଗି, ପଶ୍ଚିମ ଓଡ଼ିଶାର୍ ଲାଗି। ଏଟା ଆମର ଆର୍ ଗୁଟେ ରୁମ୍ ଥିଲା। ଏନେ ଯେନ୍ ଫଟୋ ମାନେ ନି ଲାଗିଛେ କି, ଭଗବାନଙ୍କର ଫଟୋ ମାନେ ଲାଗିଛେ, ଏଟା ମାନେ ବୋଧେ ଆମେ ମାନେ ଏକା ଲଗେଇଥିଲୁ। ଏ ଘର୍ ନାଇଁ ନ, ଭିତରେ ଭାଙ୍ଗି ଯାଇଛେ ନ। ପୁରା ମାନେ ମାଟିନେ ମିଶିଗଲାନ ଇ ଘର୍। ଏନ୍ତା ଏକା ଥିଲା, ଅଧା ଅଧା ସିମେଣ୍ଟ କରା ହେଇଥିଲା, ଅଧା ମାଟିର୍ ଘର୍ ଥିଲା। ଦାଦା ମାନେ କହେସନ୍ ବେଲେ କିନି ଏ ଘର୍ ବହୁତ ହିଁ ମାନେ ଭାଙ୍ଗବା ଅବସ୍ଥାନେ ଅଛେ ବେଲେ, ତାକେ ରିପେୟାର କରି ବି ନାଇଁ ପାରବାର୍, ତାକେ ପଡ଼ିଛେ, କିଏ ନାଇଁ ରହନ୍ ଇ ଘରେ। ଆଗେ ବଡ଼େ ଶୁଉଥିଲେ ଇ ଘରେ, ଏବେ ନାଇଁ ଶୁବାର୍ ନା, କାଏଁ ଯେ କି ପୁରା ବହୁତ ହି ଅବସ୍ଥା ହେଇଗଲାନ। ଇନେ ଗାଡ଼ି ମାନେ ରଖା ହଉଛେ, ତାଙ୍କର୍ ବାଇକ୍ ମାନେ ରଖସନ୍। ଇ ଘରର୍ କଲର୍ ଏବେ ତକ୍ ବି ଏକା ନାଇଁ ଛାଡ଼ବାର୍ ତ। ଲାଷ୍ଟ ଗୁଟେ କଲର୍ ନାନୀ ଆର୍ ମୁଇଁ ଏକା ମିଶିକିନା କରିଥିଲୁ। ମୋର୍ ମନେ ପଡୁଛେ, ଇ କାନ୍ଥନେ କଲର୍ କଲା ବେଲକେ ନାନୀ କହୁଥାଏ, "ଦେଖ ବିନ୍ଦୁ, ଆମେ ମାନେ କଲର୍ କରୁଛୁ, ଆମର୍ ଗୁରୁଜୀ ମାନେ ପଲେଇ ଆସିବେ କି କିଏ ପଲେଇ ଆସିବେ ବେଲେ କାଣା କହେବେ ଦେଖ ତ। ଆମେ ମାନେ ନିଜେ କଲର୍ କରୁଛୁ ଯେ।" ଇ କାନ୍ଥନେ କଲର୍ କଲା ବେଲେ ନାନୀ ଏନ୍ତା ବୋଲୁଥାଏ, ମୋର୍ ଏବେ ବି ସୋର୍ ପଡୁଛେ। ସେ ଜଗନ୍ନାଥଙ୍କର ଫଟୋ ଯେନ୍ ଅଛେ ଯେ ହେଟା ଏବେ ତକ୍ ବି ଅଛେ ତ, ଗୁଟେ ଫଟୋ ଆମେ ଛାଡ଼ି ଦେଇଥିଲୁ। ଛୋଟ ଛୋଟ ଝରକା ନେ କିନି ଆମର୍ ପ୍ରାଇଜ୍ ମାନେ ଏତ୍କି ଥିଲା ଯେ ପୁରା ସେ ସେଲ୍ଫ ନେ ରଖୁଥିଲୁ, ପୁରା ଫୁଲ୍ ହେଇଯାଉଥିଲା। ଇ ଯେନ୍ ସେଲ୍ଫର ଉପରେ ଜାଗା ଟିକେ ଟିକେ ନି ଅଛେ, ଇଟା ଆମେ ଆମର୍ ସବୁ ପ୍ରାଇଜ୍ ମାନକେ ରଖୁଥିଲୁ। ଆମର୍ ଛୋଟ ବେଲେ ଏତ୍କି ପ୍ରାଇଜ୍ ଥିଲା ଯେ ଜାଗା ବି ନାଇଁ ହଉଥି ଘରେ ରଖବାର୍ ଲାଗି। ସବୁ ଯେନ୍ ଟିକେ ଟିକେ ଜାଗା ମାନେ ନାଇଁ ଅଛେ ସବୁ ଉପରେ। ଏନେ ଆମେ ଆମର୍ ସବୁ ପ୍ରାଇଜ୍ ମାନକେ ସବୁଆଡେ ସଜେଇ ସଜେଇ ରଖୁଥିଲୁ। ହେନ୍ତା ତ ବହୁତ ଗୁଡ଼ା ସ୍ମୃତି ଅଛେ, ସବୁକେ ମନେ ବି ପକେଇ କରି କହି ନାଇଁ ହେବାର୍, ସବୁ ମନେ ପଡ଼ିଯାଉଛେ ଏଇ ଘରର୍ ଗୁଟେ ଗୁଟେ ଜାଗାକେ ଦେଖିଲେ। ଆର୍ ଇଟା ହଉଛେ ଆମର୍ କିଚେନ୍। ମୋର୍ ନାକ୍ ବି ଲାଲ୍ ହେଇଗଲା। ଇଟା ଆମର୍ କିଚେନ୍ ଥିଲା। ସେ ଯେନ୍ ଝରକା ଦିଶୁଛେ ଯେ ସେ ଝରକା ନୁ କିନି ଆମେ ସବୁବେଲେ ଦେଖୁଥିଲୁ ରୋଡ୍ ନେ କିଏ ଆସୁଛେ ଯାଉଛେ ସବୁ। ଚପଲ ଟିକେ ଖୋଲସି, 1 ମିନିଟ୍। ଏଟା ଆମର୍ କିଚେନ୍ ଥିଲା ଏଟା। ଏଇଟା ଆମର୍ ଗ୍ୟାସ୍ ରଖା ହଉଥିଲା, ଏନେ ଆମେ ରୋଷେଇ କରି କରିକିନା ଦେଖୁଥିଲୁ ଇଆଡ଼େ। ଏଟା ଦାଦାର ଛୁଆ ଯାଉଛି। ଏନେ ହେଟା ବଡ଼େ ବସିଛନ୍। ଏବେ ବି ମନେ ପଡ଼୍ସି, ଇ ଜାଗାରେ ବସିକିନା ଆମେ ଖାଉଥିଲୁ। ଛୋଟ କିଚେନ୍ ଥିଲା। ଏନେ ଗ୍ୟାସ୍ ଫ୍ୟାସ୍ ରଖା ହେଇଥିଲା, ଏନେ ସବୁ। ଏନେ ବସିକିନା ଆମେ, ହଁ। ହଁ, ଛୁଆ ଗୋଟେ ଡାକୁଛି ମୋକେ। ଇନେ ଆସିଥିଲୁ, ଇନେ ବସିକିନା ଆମେ ସବୁ ଖାଉ। ଇ ଜାଗାନେ ଆମେ ବସିକିନା ଆମେ ଖାଉଥିଲୁ। ଏ ପାଖେ ଆମର ପହଲା ଆଗେ ହିଟର ଥିଲା, ତାପରେ ଗ୍ୟାସ୍ ଅଣା ହେଲା। ହିଟର ନେ କେତେ ଥର କରେଣ୍ଟ ବି ଖାଇଛୁ। ଆର୍ ମୁଇଁ ଥରେ ଲଟକି ଯାଇଥିଲୁ କରେଣ୍ଟ ନେ ଦୁଇ ଲୋକ୍। କେତେ ଆଡଜଷ୍ଟମେଣ୍ଟ, ମାନେ କେତେ ଗୁଡ଼ା ତାର ମାନେ ସବୁ ଲଟକି ଥାଏ, ଏତ୍କି ୱାରିଂ ଫାରିଂ ତ ନେଇ ହେଇଥି, ମାଟି ଘର ଥିଲା। ଖପର ଘର ଥିଲା, ୱାରିଂ ବି ନାଇଁ ହେଇଥି ଆମର୍ ଘରେ ବେଲେ। ବହୁତ ହି ଆଡଜଷ୍ଟମେଣ୍ଟ ନେ ରହିଥିଲୁ, ବାକି ବହୁତ ଖୁସି ଥିଲୁ। କିଛି ବି ଅଭାବ ନେ ଆମକେ ନାଇଁ ରଖି ବାପା ମା। କେବେ ଆମେ ଜାନି ବି ନାଇଁ ଯେ ଆମର କାଣା କିଛି ଅଭାବ ଅଛେ କେଁ ବୋଲିକିନା। ବହୁତ ହି ସୋର୍ ପକାସନ୍ ବାପା ମା କେ। ବାପା ମଝିନେ ଥରେ ଆସିଥିଲେ, ମୋର୍ ଗୁଟେ ସୁଟିଂ ଥିଲା ବେଲେ ମୋର୍ ସାଙ୍ଗେ ଆସିଥିଲେ, ବାକି ମା ଥରେ ବି ନି ଆସବାର୍। ଗାଁର୍ ସବୁ ଲୋକମାନେ ବହୁତ ସୋର୍ କରସନ୍ ମା କେ। ତୁମର୍ ମା ତ ଗଲେ ଯେ ଦିନେ ବି ନି ଆସବାର୍ ବଲସନ୍। ମା, ଭିଡ଼ିଓ ଦେଖବ ବେଲେ କିନି କେବେ ଗୁଟେ ଆସବ ଟାଇମ୍ ବାହାର କରିକିନା ତୁମର୍ ଡ୍ୟୁଟିରୁ। ନାନୀ ବି ଦିନେ ବି ନି ଆସବାର୍, ଭାଇ ବି ନି ଆସବାର୍। ମୁଇଁ ଏକା ବାହାନା କରିକିନା ପଲେଇ ଆସି। କେତେବେଲେ କେନ୍ତା କାମ୍ ମିଲଲେ ବି ପଲେଇ ଆସି। ସୁଟିଂ ପତର ଇଆଡ଼େ ହେଲେ, ନୂଆପଡ଼ା ଆଡ଼େ ହେଲେ ଆସି। ଖରିଆର ମହୋତ୍ସବ ଲାଷ୍ଟ ଟାଇମ୍ ହେଇଥିଲା, ଯାଇଥିଲି। ଏଟା ଆମର୍ କିଚେନ୍ ଥିଲା। ଏଟା ଗୁଟେ ବୁଇ ଗୁଟେ। ହାଇ କରିଦେ, ହାତ ହଲେଇ ଦେ, ଟାଟା କରିଦେ, ଟାଟା କରିଦେ, ଏମିତି। ହଁ, ବାସ୍। ଏଟା ଆମର୍ ମଙ୍ଗଲ ଦାଦା, ତାକର୍ ଟୁକେଲ୍। ବଡ଼ା ସେ କ୍ୟୁଟ୍ ଟା। ମଙ୍ଗଲ ଦାଦା, ତୋର୍ ବାବା କିନି ମକେ ଛୋଟ୍ ଥିଲା ବେଲେ ପିଠିନେ ବସେଇକିନା ପହଁରା ଶିଖେଇ ଦଉଥିଲେ, ପାଏନ୍ ଭିତରେ ବୁଡ଼ି ବୁଡ଼ିକିନା ଯାଉଥିଲେ। ତୋର୍ ବାବାକେ ପଚରାବୁ, ବୁଝଲୁ? ଏଟା ଆମର୍ ଛୋଟ ଡ୍ରଇଂ ରୁମ୍ ଏନ୍ତା ଥିଲା ବାହାରେ। ଏଟା ଗୁଟେ ରୁମ୍ ଆର୍ ଏଟା ଗୁଟେ ରୁମ୍ ଥିଲା, ଦୁଇଟା ରୁମ୍ ଥିଲା। ଏଟା ଆମେ ବେଡରୁମ୍ କରିଥିଲୁ, ମା ବାପାର ଗୁଟେ ରୁମ୍, ଆମର ଗୁଟେ ରୁମ୍। ଆର୍ ଏନେ କିନି ଆମର୍ ଛୋଟ ଡ୍ରଇଂ ରୁମ୍ ବାଗି ଥିଲା, ଚେୟାର ଫେୟାର ମାନେ ପଡ଼ିଥିଲା। ଆମେ ଥିଲା ବେଲେ କିନି ଇ ଘର୍ ଏତ୍କି ସୁନ୍ଦର ଦିଶୁଥିଲା ଯେ ବେଲେ ନାଇଁ ଲାଗୁଥି କି ମାଟି ଘର୍ କି ଅଧା ସିମେଣ୍ଟ ଏନ୍ତା ଘର୍ ଏନ୍ତା ନାଇଁ ଦିଶୁଥି। ବାକି ବହୁତ ହି ସୁନ୍ଦର କିନା ସଜେଇକିନା ରଖିଥିଲୁ। ଯିଏ ବି ଆସୁଥିଲେ କିନି ଆମର୍ ଘରକେ ଦେଖିକିନା କହୁଥିଲେ, "ବାପରେ, ତୁମର ଏତ୍କି ପ୍ରାଇଜ୍ ଅଛି, ବାପରେ, ତୁମର ଘରେ ଏନ୍ତା ଏନ୍ତା ଅଛି, ସେନ୍ତା ସେନ୍ତା ଅଛି", ଏନ୍ତା ବୋଲୁଥିଲେ। ବେଶୀ ଆମର୍ ଘରେ ମେଡାଲ ମାନେ ବହୁତ ଥିଲା, ପ୍ରାଇଜ୍ ମାନେ ବହୁତ ଥିଲା, ହେତିର୍ ଲାଗି ଆମର୍ ଘର୍ ପୁରା ଫୁଲ୍ ଥିଲା। ଏବେ ବି ଆମେ ଯେନେ ରହେସୁଁ ହେନେ ଅଛେ, ବାକି ଇନେ ଥିବାଟା ହେଟା ଗୁଟେ ସ୍ପେଶାଲ ଥିଲା। ପରେ ଧୀରେ ଧୀରେ ଇଟା ଆର୍ ଗୁଟେ ରୁମ୍ ବନା ହେଇଥିଲା। ଇ ରୁମ୍ ନେ ଗାଡ଼ି ଫାଡ଼ି ମାନେ ସବୁ ରଖା ହଉଥିଲା। ତ ଚାଲନ୍, ଆଜିର୍ ଆମର୍ ଇ ଘରର୍ ଭିଡ଼ିଓକେ ହ୍ୟାପିଲି ଏଣ୍ଡ କର୍ମା। ଏନେ ଆମର୍ ମେନ୍ ଗେଟ୍ ଗୁଟେ ବି ଥିଲା। ତ ଦୂରୁନ୍ ଏନ୍ତା ଦିଶୁଥିଲା, ପୁରା କଲର୍ ଫଲର୍ କରିକିନା ବଢ଼ିଆ ଥିଲା ଆମର୍ ଘର୍ ଦୁରୁ।